କପଡ଼ା ଛିଡ଼ସି, ଆର୍ ହେନଟା ହେନେ ଥିସି ରେ ଟପ୍, ହେନଟା ହେନେ ଥିସି ରେ ଟପ୍। ଆଗା ଯିବେ କାଁ ସେ ବେଟି ଆନ ଘା? ଆନ ବେଟି ଆନ। ସେ ରାଧାକେ ଧରବାର ଛଡ଼ା କାଣାକେ ଧରିଛେ, ଚାଲ୍। ଶ୍ରାବଣ ଝରିଆତି ବାଜୁଛେ ମାଦଲ ମକର, ମକର, ମକର ମୋର ବଉଲ। ହେନ୍ତା କରି ଆଗ ବଜଉଥିଲେ। ସତେ କେଁ? ଆଜି କେନ୍ତା କରି ବଜାବେ କହି ନାଇଁ ପାରେ ଭାଇ। ହେନ୍ତା ଛୁଆଟେ ଥିଲି ବୋଲିକରି ହେନ୍ତା କରି ବଜାଉଥିଲି। ହଁ। ତୁଇ ବଡ଼ ହେଲୁ ନ? ଏବେ କକାଟେ ହେଲି ନ। କିଏ ତତେ ବଡ଼ ହେଲୁ ନ ବୋଲବା? ମତେ କାଇଁ ବଡ଼ ହେଲା? ସତେ କେଁ? ଆର୍ ଶ୍ରାବଣ ଝରିଆତି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବଉଲ। ଛି! ଯାର ଇଜ୍ଜତ ମତ କିଛି ନାଇଁ ଥିସି, ଏନ୍ତା ମିତା ମୈତ୍ର ଘରକେ ଆସିକିରି ରେ କାଲମୁହାଁ ହାସି କେତେ ହେ ମରସନ୍। ତତେ ବନେ ବଲବେ ହେଟା ମକର। ମତେ ବନେ ନାଇଁ ବଲବେ, ତତେ ବନେ ବଲବେ। କେନ୍ତା? ତତେ କେନ୍ତା ଏକଲା ଏକଲା ସମେଇ ଦେଇଛନ୍। ଓହୋ, ତୋର ନାଡ଼ିଟା ଛାଡ଼ି ଯାଉଛେ। ହେଟା ଆମେ ବସିଥିତୁ, ଆଜି ବେଲାକେ ତାକର ମୁନସ ନାଇଁ ନ, ଦୁଃଖ ସୁଖ ହେଇଥିତୁ ଆର୍ ତତେ ଡାକିଥିତୁ। ହେଟା ତ ମୁନସ ନାଇଁ ନ ଯେ ଠିକ୍ ହେଇଥିତା। ଦେଖୁଛୁ, ତତେ। ଝରିଆତି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବଉଲ। ଝରିଆତି ବାଜୁଛେ ମାଦଲ ରେ ମକର, ମକର, ମକର ମୋର ବଉଲ। ତମକୁ ଦେଖିଦେଲେ ମତେ ଲୁଭ୍ ଲାଗି ଯାଉଛେ ଲୋ। ମୋର୍ କାଣା କାଣା କେ ଲୁଭେଇଛ? ହଁ, ବେଶୀ କେନ୍ତା ଲୁଭେଇ ଆସ? କେନ୍ଟା ବେଶୀ ଲୁଭ୍ ଲାଗୁଛେ ଜାନିଛ? କହ ତ। ମା ଗୋ, ଇଟା ତ ମାଲିଟେ। ମାଲିକେ ଲୁଭେ ହଉଛୁ। ଏ କହ ବୋଇଲିଛି। ତେଲେ ତମର ଇ ମାଲିକେ ବଡ଼ା ଲୁଭ୍ ଲାଗୁଛେ। ଏ ମା ଗୋ। ସତେ? ହଁ। ଆଲା ଜୋର ଜୋର ସିନ୍ଦୁର ଟିକା ମୁକେ ଯାଏ ମାଲି। ଆଲୋ! କାଣା ହେଲା ଗୋ? ଇ ଭିତରେ ବାର ନାଇଁ ଥାଇ ରେ ମା। ନାଇଁ ଥାଇ। ଚାରା ଭୁଲ ବାଗିଥିଲା ବାବା। ସତେ କେଁ? କାଁ କହେଲ ଆଗେ? ଏ, ସବୁ ଘରର କଥା ନାଇଁ କହ। ଚାଙ୍ଗରି ଆଗ ପିନ୍ଧୁଥିଲା, ଚାଙ୍ଗରି। ଚାଙ୍ଗରି ନାଇଁ ବୋଲନ୍ ଗଲା, ଚାଉଁରି କସ। ଏତେ ଖୁପାଟେ କରେ, ଖୁପା କଲେ କାଁ କରବୁ? ଗାଧି ଆଲା ବେଲେ ଖୁଲି ଥୁଇ ଦେଲେ, ଇଟାକେ ସବୁ ହସର ଲୁକି। ହେନ୍ତା କେଁ? ବୋଲେ ମୁଇଁ ତ ଜାପାନ ଦେଶେ ଥିଲି ରେ ମା। ଚିନି ଲାଗେ ଲୁଗିରା ହେଇକରି ମତେ ଫୋନ କଲା, ମତେ ଲାଜ ଲାଗୁଛେ, ମତେ ତେଲ୍ ତୁଲାଟେ ପଠେଇ ଦିଅ ବୋଇଲା। ସତେ କେଁ? ହଁ, ଠିକ୍ ଅଛେ ବଇନି, ହେଟା ସେ ମେସୋରୁ ଛାଡ଼ିଦେନି। ପାମ୍ ତେଲଟେ ଛାଡ଼ିଦେନି ଗୋ। ସେ ଦିନୁ ବାଲ ପଡ଼ିଗଲା ଯେ, ପଡ଼ିଗଲା ଯେ, ଦେଖ, ଏଥରକା ଗିରେ ପଡୁଛେ ବାଲ। ସତେ କେଁ? ସେଦିନ ଏଥର ଇଟା ବେନି କଲେ। ହଁ, ତମେ କରୁଛ, ଆର୍ ଇଏ କାଁ ହେଲା ଯେ ନାଇଁ କରମ ହେଲା। ସତେ କେଁ? ତୁମେ କର ବଇନି। ଆରେ ଲାଲ ଜୋର ଜୋର ସିନ୍ଦୁର ଟିକା ମୁକେ ଯାଏ ମାନି। ଖାବୁ କେଁ? କେତେ ଇନକ୍ୱାରି କରୁଛୁ ଆମର ଛୁଆ ନାଇଁ ନି। ଏ ବା, କାଁ ସାଙ୍ଗେ ଯିମା? ଜାଗାନେ ବଇଥିବୁ। ଆର୍ ଦୁଆର କୁନିଆ ହେବୁ ବୋଲେ ମାନେ ବୋଲବା। ଏ ଆମର ସତେ ଲୋ, ମତେ ବଡ଼ା ଡର ଲାଗୁଛି। ଆର୍ ଗୋଟେ ଜିନିଷ ଦେଖମା, ଆସ। କାଣା ଟୁକୁନି ଜାନିଛ? ଆର୍ ଦିକେ ଜାନି ଟାନି ଟାନି ବାର ହାତ ଶାଢ଼ୀ। କାଣା ହେଲା ଗୋ? ଏ ମା ଆଲା ବୋଲେ ବନ୍ଦ ଛାଡ଼େ ନାଇଁ। ହଁ। ସେ ଆମର ଦେବାନ ସାର୍ ମନସ୍କାମନା ପୂର୍ଣ୍ଣ ହଉ ଆନନ୍ଦ କୁମାର, ତାଙ୍କର ଚରିତ୍ରେ ପୁଷ୍ପବୃଷ୍ଟି ହଉ ଆନନ୍ଦ କୁମାର, ସେଇ ରାଧା କୃଷ୍ଣଙ୍କ ଲୀଳା ତାଙ୍କୁ ଲାଗିଥାଉ ବୋଲେ ଆନନ୍ଦ କୁମାର। ଯେ କହ ତ କାଣା ହେଲା ଯେ? ଆଲା ବୋଲେ ବନ୍ଦ ଛାଡ଼େ। କାରଣ ମାସ ନା ଇହା ଗଦାଟେ ଗଦେଇଥିଲା ରେ ମା। ସେ। ଆଲା ବେଲେ ଭିତରେ ହିଲା ପିନ୍ଧିଥିଲା। ହିଲା ନାଇଁ ବୋଲା, 2 ବର୍ଷ। ଆଉ ହେଟା ହିଲ କି ଜିଲ କି ଜିଲ ଯେ କିଏ ଦେଖିছে? ବୋଲେ ଆଲା ବେଲେ ପୁରା ଏନ୍ତା ହିସାବରେ ଆଉ ଲାଗି ନାଇଁ। ହଁ। ଦେଲା କିଛି ନାଇଁ, କେନ୍ତା କରିବି? ଏନ୍ତା କାଜେ କାଁ ହେଲା ସେ? ମନେ ପକେଇ ଦେବନି ଏଟା ସବୁ। ସତେ କେଁ? ବାସନା ହଉଥିଲା, ତାହେଲେ ଗାଡ଼ି ଢାପି ଦେ, ଆର୍ ତାହେଲେ କିଏ ସେଥିଲାଗି ଢାପି ହେଇଛନ ରେ, ଏତ୍କି ଘାଇଟା ଲମ୍ବା କରିଛନ ଏ ଶାଢ଼ୀ କି। ସତେ କେଁ? ଆର୍ ଦିହିକେ ଜାନି ଟାନି ଟାନି 12 ହାତ ଶାଢ଼ୀ। ମତେ ଆର୍ ଗୁପାଗୁଲା ନାଇଁ କର ଲୋ ଭାଇ, ଆର୍ କାଁ ହେଲା ଆଇଛ ଯେ ମତେ ଖୁଲଖୁଲା କରି କହିଦିଅ ଲୋ। ଏ, ନାଇଁ ଖିଜବା ବେଲେ କହେମି ଭାଇ। କହ, କହ। ସତ ନାଇଁ ଖିଜତ। ହଇ ଲୋ। ଆର୍ ଦୁତିକା ବଇଲେ ଶୁଣ ଲୋ ସହି। ଆର୍ ବିପଦ କଥା ଏ କହିବି ମୁଇଁ ଲୋ, କହିବି ମୁଇଁ। ବୁଝଲ କି ନାଇଁ? ନାଇଁ ବୁଝ, ନାଇଁ, ଏନ୍ତା କଥାବାର୍ତ୍ତା ମାନେ। ଏତେ ଲୁକ ବାକ ବୁଝି ପାରୁଛନ୍ ଆର୍ ତମେ ନାଇଁ ବୁଝୁଛ? ନାଇଁ ବୁଝୁ। ଆଗୋ, ଇ ତାକୁ ଇଶାରାରେ କହିଲେ ବୁଝନି, ଡାଇରେକ୍ଟ କହିଲେ ବୁଝସନ୍। ଆର୍ ଶିହରୀର ସାଙ୍ଗେ ବିହାରୀ ବୁଢ଼କେ ନ କର, ନ କର। ଆଜି ଶିହରୀର ସାଙ୍ଗେ ବିହାରୀ ବୁଢ଼କେ ନ କର, ନ କର। ଇମା ରାଧିକା ବୋଇଲେ ବାଇକି ଗେଲେ ପାପଡ଼। ଦେଖୁଛ ଗୋ, ଭଞ୍ଜା ବଛରା ମାନଙ୍କର୍ ଉପରେ ଛୁଆ ପିଲା ଆସିବ। ମାରିଦେଲା ମା ଗୋ, ଭାଇ ଗୋ। ହେ ଛୁଆ ପିଲା ହେବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେ, ଯେତେ କମାଲା କୁଡ଼ାରେ ବି ଅଟେ ନି, ଦାନା ଧରା ନି ଦିଏ। ଯାହା ବି କମାବୁ ଭୁର ଭୁର, ଭୁର ଭୁର, ଭୁର ଭୁର ଉଡ଼ିଯିବା, କେନ୍ତା ନାଇଁ ରହେବାର ରେ, ରାତ 5000, 6000 ଟଙ୍କା ବଲୁଥିବ। ଆର୍ ଭଞ୍ଜା ବଛରା ସିଆନ୍ତି ଅଛନ୍, ଗହ ଗହ ଅଛନ୍, ମହ ମହ ଅଛନ୍, ନିହେଲା ତରଫ ଜୁଟସି, ଆକାଶ ଉତ୍ତରା ଛିଡ଼ସି, ଆର୍ ହେନଟା ହେନ ଥିତରେ ଟପ୍, ହେନଟା ହେନ ଥିତରେ ଟପ୍। ଆଗା ଯିବେ କାଁ ସେ ବେଟି ଆନ ଖା। ଆନ ବେଟି ଆନ। ସେ ରାଧାକେ ଧରବାର ଛଡ଼ା କାଣାକେ ଧରିଛେ, ଚାଲ୍। ହେ, ତୁଇ କଲରକେ ଦେଖବୁ କି ମୁହଁକେ ଦେଖବୁ? କାଳା କାଳା ଭରା। ଦେଖିନେ ବୋଲେ। ଏଡ଼େ ମୁଡ଼ଗାଡ଼ୁ ଲୁକଟେ ଯେ। ପୁତନାକେ ଦେଖିଲେ କାଁଟା ହେବା, ତୋର ମୁହଁଟା କାଟି ଦଉଛନ୍। ହଏ ଗୋ, ତୁଇ କାଣାକେ ଧରିଛୁ? ମୁଇଁ ଇ ବାଉଁଶଲାର କଥା ଦେଖ, ମୋର୍ ମକରକେ ଧରବା ଲାଗେ ସେ କଲରକେ ଦେଖିକି ଧରିଛେ। ଏଟା ତ ତାଙ୍କର ସେଟା ଯେ। ହଏ, ମଧାନୀକେ ଧରିଛେ, ପୁରାକେ, ପୁରାକେ। ଚାଲ ଯିମା, ଚାଲ। କାହିଁ ଯିମା ଲୋ? ନାଇଁ ଯ। ନାଇଁ ଯାଅ। ଏ ମା, ତୁମେ ଯଦି ନାଇଁ ଯିବ, ଏ ପିଲା ମରିଯିବି ବଲତା। ମରିଗଲେ ମରିଯାଉନ୍ ପଛେ, ଆମେ ନାଇଁ ଯାଉଁ। ଏ, ଉଚକି ହେମି ବଲତା, ପତ୍ରେ ଦେଖ। ଉଚକି ହେଇଗଲେ ଲୋ ଭାଇ, ଯିବାତେ ବାହାରି ପଡ଼ସି। ହେ, ରାଧା ଲାଗି ଗାଡ଼ିରେ ଝପେଇ ହେଇକିରି ମରମି ବଲତା। ଗାଡ଼ିରେ ଝପେଇ ହେଇଦେଲେ ଯଦି ପିସି ଦେଲା ବଏଲେ, ଦୁଇ ଚାର ହାତ ଲମି ପଡ଼ସ। ଇ ଠେମରା ଗାତି ଯେନ୍ତା ସେନ୍ତା କରି ହେଲା ମରମି ରାଧା। କଣ ମରି ଯାଉନ ବଲତା, ଜାନା ଖାଇ ଖାଇ। ମା ଗୋ, କେନ୍ କଥା ହେଲେ ହଁ ସେ କରୁଥିଲୁ ମା। ତୋର ତିନ ନାଇଁ ବୋଇଲେ। କାଣା ଇଟା? ଇଟା ହେ ବାବୁ ଦେଇଛନ୍। କେନ୍ ବାବୁ ଦେଇଛନ୍? ଇଟା କେନ୍ ବାବୁ? ଇଟା ହେ ବଙ୍ଗୋମୁଣ୍ଡା ଥାନା ବାବୁ। କେନ୍ ଥାନା ବାବୁ ରେ? କେନ୍ ବାବୁ ବଲମି? ଖପପୁରର ବାବୁ ବଲ। ଓହୋ, ହେ ଖପପୁରର, ଖପପୁରର ବଲସି। ଖପପୁରର ବାବୁ ଦେଇଛନ୍। ଖପପୁରର ବାବୁ? ହଁ। ସତେ କେଁ? ଏକଲା ପଢ଼ବ, କାହାକେ ପଢ଼ାବ ନି, ପର୍ସନାଲ ମ୍ୟାଟର। ପଢ଼, ହେଟା ପଢ଼। ଆଗ ଚାଲ, ସଜ ଗଜ କଲୁ ନା? ଚାଲ। ଚାଲ ଗୋ। ଚାଲ। ଏ, ପଢ଼ ହେଟା। ପଢ଼। ଆ, ଦେଖ, ଇ ଖସ୍, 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 ଖସ୍। ଆଇଲା ବେଲକେ ପୁରା ଖୁସାମତ। ବାଟେ ହାଟେ କେନେ ପିଇବି, ଖାଇବି ବୋଇଲା ନା ଗୋ ମା। 100 କି 200 ପାଇଛେ ମୋର୍ ପୁରା ପିଲା ନାଇଁ, କୁରକୁରି ଖାଇବି ରେ। ଏ, କୁରକୁରି ଖାଉଛେ, ପଢ଼। ହେନେ ତା କେନ୍ ଆଡ଼େ ନୁନ୍ ଲଗା ନାଇଁ। ପଢ଼ମି ତ। ହଁ, ଏକଲା ପଢ଼ବ। ସତେ କାଁ? ହଁ। ନାହେଲେ ପଢ଼ବ ନି କାର୍ ଆଘେ। ହେ ଦୁତି ଏନ୍ତା କାମ କରୁଛେ ବୋଲବେ ଆର୍ ସବୁ ଆଡ଼େ ବୁଲି ଦେବେ ନା। ଏ ମା, ଦେଖ ଗୋ। ହେ ପିଲା ଅଲଗା କାଣା ଲେଖି ଲୁକା ଦେଲା କାଁ ସେ? ମୁହଁ ଫେସ୍ କେନ୍ତା ଫୁସ୍କିନି, ଫେସ୍ କେନ୍ତା ଫୁସ୍କିନି କରୁଛେ। କାଇଁ, କାଇଁ, କାଣା ଖାଇଛି, ମୋର୍ ବଚ୍ଚା। ନାଇଁ, ନାଇଁ, ପଢ଼, ନାଇଁ, ନାଇଁ, ଜି, ମୋର୍ ମୁଡ୍ ଖାଇବୁ। ଆଗୋ, ମରଣ ହରିଆ। ଆ, ଦେଖିଆ, କାଣା ଛପେଇ ଦେଲୁ ତ? ବାଲିଆ ପାଇଲୁ କାଁ? ଆ, ଜଲଦି ଆ। କଟୁରୀ ନାଇଁ ପଛେ ବୋଲଥି ତୁ। ଇଟା ପିଲା ନା ମୁଇଁ କାଁ ବୋଲି ଆର୍ ଦେଖେଇ ହେମି ଗୋ। ଆ ଦେଖ, ସେଟା ଆନିକିରି ଧରେଇ ଦେଲି, ଏନ୍ତା ଚିରି ଦେଲା। ଚିରି ହେଇଗଲା। ଏ, ଚିରି ହେଇଯାଏ ତାର ସୁଗେ, ଇଟା ଚିରି ହେବାର ଜିନିଷ କି ନି? ଚିରି ହେଇଗଲା ବଲସି, ପାଖେ ବେଲେ ପାଖେ କଣ କହୁଛି? ନା ଲୋ, ଇଟା କାଁ କାଁ ଚିରି? ନାଇଁ ଚିରମି କାଁ? କେନ୍ତା? କାଣା ଭଲ୍ ଜିନିଷ ମାନେ ଲେଖା ହେଇଥିଲା କାଁ? କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା? କେନ୍ତା କରି ଚିରସନ୍ କାଁ ଗୋ ଇଟା? କେନ୍ତା କରି ଚିରସନ୍? ନା ଗୋ। କାଣା ଗୋ? ଏଟା ଚିରଲା, ଚିରଲା, ଯେ ଏନ୍ତା କେ ଚିରସନ୍ କାଁ? ଆର୍ ବି କେତେ କେନ୍ତା କରି ଚିରି ଯାଇଥି, ମିତା ମାନେ ସାଧୁ ବୋଇଲି ଆର୍ ହେନ୍ତା କରି ଜାଣିଛ କି ନି, ଆର୍ କମ୍ କରି ଚିରଲି। ଯେ କାଁ ବୋଲି ଲେଖା ହେଇଥିଲା? କାଁ ବୋଲି ଲେଖା ହେଇଥିଲା? ହଁ ତ। ହେ ପିଲା ତ ମାନ୍ୟରେ ମତେ ମାଇ ବଲସନ୍। ହଁ। ମାଇ ବଲସନ୍, ମାଇ ବଲସନ୍। ମାଇ ବଲସନ୍। ହଁ। ହେଲେ କେନ୍ତା କେନ୍ତା କଥା ମାନେ ଲେଖିଥିଲେ ବୋଲଛେ। କାଁ ବୋଲି ଲେଖିଥିଲେ ଯେ? କାଁ ବୋଲି ଲେଖିଥିଲେ? କହ ତ। ମାଇ ଗୋ, ହଁ। ମୁଇଁ ତମକୁ ଭଲ ପାଉଛେ। ହଁ। ଆର୍ I love you ବୋଲି ଲେଖିଥିଲେ ଜାଣିଛ? ଏ ମା, ହେଟା ତ ଚୁନୁରୁ ଥିଲା ନା। କାଁ କଲା ଯେ? ତୁମେ ବି ଆରେ ପଟେ ଲେଖି ଦେଇଥିତ। କାଁ ବୋଲି କରି? ଭଞ୍ଜା ଗୋ, ନା ଗୋ ଭଞ୍ଜା, ହଗ ଭଞ୍ଜା, ସେମ୍ ଟୁ you ବୋଲି କରି। ସେମ୍ ଟୁ you ବୋଲି କରି, ମାଇ କରି ଜାଣିଛ? ଏ ମା ରାଧିକା ବୋଇଲେ ପଲାରେ ଦୂତୀ ଦେଖି ତୋର ଗୀତି। ସରକି ଗଲା କଥା କହିଲା ପତି କାନ୍ଦୁଛି। ଆରେ ଯା ଯା ରେ ଦୂତୀ କହୁଆ ନୀତିରେ ମୁହଁ ତ ସରମ ନାହିଁ। ଆର୍ ପର ପିରତି ଖେଳେ ଅନୀତି, ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ? ନିଜର ସ୍ୱାମୀ ଥାଇ କରି ଅଲଗା ପୁରୁଷ ଏନ୍ତା ଖରାପ ସମ୍ପର୍କ ରଖଲେ କାଣା ହେସି ଜାନିଛ? ଓ, ସାଡୁ, ସାଡୁ। ହଁ। ହଁ, ହେଲା ନ। ଇଟା ଖାଲି କରସି, ରାତି ଡ୍ୟୁଟି କରସି। ଇ କୁଟନୀ ବେପାର। ସତେ କାଁ? ହେନ୍ତା କଲେ ନିଜର ସ୍ୱାମୀର ଆଏସ ହାନି ହେସି ଜାନିଛ କି ନାଇଁ? କଟ ହେଇଗଲ ମରବି ମାନେ। ଯାହା ତ ଗୁଡ଼ା ଛିଡ଼ି ବସଲାନ। ଇ ବୟସ ଥାଉ ଥାଉ ମରିଯିବା। ନାଇଁ ମରନ୍, ତମେ ଯଦି ଏନ୍ତା ପିଠ ପିଟଲନ କରବ ବଏଲେ। ଏ ବରବାଲା। ମୁକରଲି, ଆରେ ଯା ଯା ରେ ଦୂତୀ କହୁଆ ନୀତିରେ ମତ ସରମ ନାହିଁ। ପର ପିରତି ଖେଳେ ଅନୀତି, ଲମ୍ପଟି ଦୂତୀର ତୁଇ ଜାଣିବୁ କାହିଁ? ପର ପିରତି ଖେଳେ ଅନୀତି, ଭୟ ଖାଇ ଦୂତୀର ତୁଇ ଜାଣିବୁ କାହିଁ? ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ସେ ଯଦି ଜୀବ ଶୁଭ ଯୋଗୁରେ ଅଳ୍ପ ଆୟୁଷ। ପର ପୁରୁଷ କଲେ ରେ ଦୂତୀ ନିଜ ପୁରୁଷ ନାଶ। ସେ ଯଦି ଜୀବ ଶୁଭ ଯୋଗୁରେ ଅଳ୍ପ ଆୟୁଷ। ଯେତେ ବିପଦ ପଡ଼େ ଅଞ୍ଚଳରେ ଗୃହସ୍ଥ ରଖେ ନାହିଁ। ନିଜର ସ୍ୱାମୀକେ କେନ୍ତା ପ୍ରକାର ସେବା କରାଯାଏସି ଜାନିଛ? କେନ୍ତା ପ୍ରକାର କରସନ୍, କେନ୍ତା କରସନ୍ କହ ତ, କେନ୍ତା କରି କରସନ୍? କେନ୍ତା କରି କରସନ୍ ଯେ? ଆର୍ ପତି ହିଁ ଗତି, ପତି ସଦ୍ଗତିରେ ପତି ଭାଗ୍ୟ ବିଧାତା। ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ ପତି ଧର୍ମ ଦେବତା। ଆରେ ଯାହାର ଜୀବରେ ରହିବ ପରମାଗତି। ପତି ସେବାରୁ ସେବା ନାଇଁ ନ ମାନେ କେବେ ବିଚାରି। ଥିଲା। କାଁ କରି ଗଲି ରଖା ବାନ୍ଧି ମାନି ପହଲା ରେ ମା ବହିନୀ ଗୋ। ମୁଇଁ ବହୁତ ଟୁରି ଆଇଲି ପଇସା ଲୁଭେ। ମୁଇଁ ପରା ବିଟା ପିଟା ଲମ୍ପଟ। କେନ୍ତାଟା ସେ ତମେ ଭାଇ କାଇ? ତୁଇ କାଁ ଜାନିଛୁ ଗୋ, ସେ ବଲା ମୋ ବନଟା, ବନଟା। ମୋର ସତୀ ସାବିତ୍ରୀ ପାର୍ବତୀ, ମୋର ବୈଠା ଜାଲି, ମୋର ଡିବିରି ଜାଲି, ମୋର ଲଣ୍ଠନ ଜାଲି। ହସି ଦେ, ଯା। ହସି ଦେ, ଆଗ, ଆଗ ନି ହସ। ଆରେ ହସଲା ଲୋକ ମାନେ ଆଗ ନି ପାଇବ। ମୋର ସତୀ ସାବିତ୍ରୀ ପାର୍ବତୀ। ଇ ବହୁଟୁରି ପରା ତାର ଘର ଯାକେ ସେବା କରୁଛେ। ମୋର ସେବା କରି, ମୋର ସେବା କରି। ତାର ମନୁଷ୍ୟ ରହିଲା ପାଖେ, ଇ ବହୁଟୁରି ରହିଲା ପାଖେ। କାହାକେ ସେବା କରସ? ନିନି, କାହାକେ ସେବା କରସ? ଓଏ, ଓଏ, ଆମର ନିନି ଦାଦାର ଫଟୋ ନାଇଁ ନା? ଓଏ, ଓଏ, ତାକର ନିନି ଦାଦା ଥୁତନା ନାଇଁ ନା। ତାକର ନିନି ଦାଦାର ଖଟୁ ଅଛେ। ଖଟୁ କାଁ ଗୋ, ଫଟୁ। ଫଟୁ। ହଏ, ସେବା କରା କାଁ କରବୁ? ଛୁଆ ନେକି ପିଲା ନେଇ ଚାରଟା ଦେଖଲେ। ଏ, ତୋର ଛୁଆ କିଟା ହେଲାନ କାଁ ରେ? ଇତାକେ ବତୁଆ। ଏ, ତୋର ଛୁଆ କିଟା ହେଲାନ କାଁ ରେ? ବତୁଆ ପର ଛୁଆକେ ଆବରି କରି ଧରୁଥିବା। କିଏ ଧରିଛେ ଆବରି କରି? ଏ, ତମ ନନୀ। ଆମ ନନୀ। ହଏ। ହେ, ଦିନେ ଧରିଛେ ଯେ କାଁ ହେଇଗଲା? ହେ, ଦିନେ ତ ମୋର ଛୁଆ ଚୁନ୍ନା ନାଇଁ ଛଡ଼ବାର, ଉଠ ବସ, ଉଠ ବସ ହେଇଯାଉଛି ଛୁଆ। ବୋଇଲେ ଆମ ନନୀ କାଁ କଲେ ଯେ? ତମ ନନୀ ଟଣେଇଟା। କିଏ କଥା ଜାଣୁଛି, ଆମ ନନୀ ଟଣେଇଟା। ନା ଗୋ, ଟଣେଇଟା କିରେ? ହେଥିର୍ ଲାଗି ମତେ ସୁତେଇ ଦେଲାନ ରେ। ତମକୁ ଫେର କାଁ କରିଛନ୍ ଗୋ? ଜେଲି, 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 ବେଲବୁଡ଼ାକେ, ବେଲବୁଡ଼ାକେ ଆଉ ଚାର୍ ପିଉଛେ। କେନ୍ତା କରି ମରି ନାଇଁ ଯାଉଛ କି? ଆଗୋ, ତୁଇ କାଁ ଜାନଛୁ? ହେ ବହୁତ ଟିକେ ଖଟି ନାଇଁ ଯିବାର ଟଣେଇ କାମ ଶିଖଲାନ ଗୋ। ଆର୍ ଖଟି ଖୁଟା ଗଲେ ତାର ଶାଶ ଘରକେ ଗଲେ କେନ୍ତା କରବା ତୁମେ ମାନେ କହ। ଆରେ ବହୁଟୁରି, ନିଜକେ ଦେଖ। ନିଜେ ଭଲ୍ ଅଛ, ସଂସାର ଭଲ୍ ଅଛେ। ଆର୍ ସଂସାରକେ ଦେଖିକରି ଚଲ। ଏ ହେ ହେନ୍ତା କରୁଛେ, ସେ ସେନ୍ତା କରୁଛେ, ସେ ସେତାନେ କଥା ହେଲା, ହେ ହେଟା କଲା ବୋଲିକରି ଦେଖିକରି ଚଲଲା ବେଲେ ପେଟେ ପେଟେ ରେଟେ ରେଟେ, ପେଟେ ପେଟେ ରେଟେ ରେଟେ ଭୁକେ ମରବ, ଉଦା କପଡ଼ା ପେଟେ ଦେଇକରି ଶୋଇବ। ଆର ପିରତି କେ ନିନ୍ଦା କରୁଛ କେନ୍ତା? ତ ଗୋ, କଥା ଗଲା, ବାର୍ତ୍ତା ଗଲା, ମା ପରେ ଡୁମ୍ବାଲା। ଡୁମ୍ବା। ଓଏ, ସେ ମା କଥା ଗଲା, ମୁଇଁ ଭୁଲ ଏ ଡୁମ୍ବାଲା। ତନେ ଭୁଲବାର ଧନ୍ଦା ନାଇଁ ନ, ଜାନଛୁ? ମାମୁଁ ଗୋ, ଆର ପିରତି କେ ନିନ୍ଦା କରୁଛ କେନ୍ତା? ହସଲାନ, ହସଲାନ, ଆଗୋ, ତୁଇ ଯେନ୍ତା ଏନ୍ତା କରିଦେଲେ ହସି ଦେଲା। ଯିବା, ସେ ମନ ଅଛେ। ହେନ୍ତା ନାଇଁ କରବୁ। ହସି ଦେଲେ ନାଇଁ ବିଜା, ଲିଞ୍ଚେଇ ଦେବା। ହେ, ଦାନ୍ତ ମୁଡ଼ି ଚାବି ଦେ, ମୁଇଁ ଯେନ୍ତା ଦାନ୍ତ ମୁଡ଼ି ଚାବି ଦେ, ହସ୍ତା ନର୍ତା କିଛି ନାଇଁ କର। ଆମେ ଫିଲ୍ମ ଟିକେ ଦେଖେଇ ଦେ। ହଁ, ହେନ୍ତା କରି। ଆଲୋ, ପିରତି କେ ନିନ୍ଦା କରୁଛ କେନ୍ତା? ତୁଇ ତ ହସି ଦଉଛୁ ଗୋ, ହସି ଦେଲା କଥା ଦେସି ନସି ପରା ଗୋ। କେନ୍ତା କରି ଘର ସଂସାର, ଆର୍ ହେତି ଲାଗି ବହୁତ ଟିକେ ଛୁଆ ପିଲା ନାଇଁ ହେବା, ତୁଇ କାଁ ଜାନଛୁ? ଗୁଟେ ବର୍ଷ ଖଟି ଯାଇଥିନୁ ଗୋ, ମତେ ଦେଖୁନ୍ ଦେଖୁନ୍ ଦୁଇଟା ହେଲେନ। ଇ ବହୁତ ଟିକେ ନି ହେତେ। ନାଇଁ ପୁରବା ନାଇଁ, ତମର ଲେଖା ବିଟ ବି ନାଇଁ ହୋ। ନା ଗୋ। ଆଲୋ, ପିରତି କେ ନିନ୍ଦା ତମକୁ ଲଜ୍ଜା ଲାଗୁଛେ କି ନାଇଁ ବୋଲୁଛେ? ମତେ କାଁ? ଆରେ ବ୍ୟାସଦେବ ଯଦି ଏଡ଼େ ବଡ଼ ଜ୍ଞାନୀ, ତାଙ୍କର ଭାଇବ ସହିତ କେନ୍ତା କରି ଏନ୍ତା ରମଣ କଲେ? ଦେଢ଼ସୁର ଭାଇବ ତ ନାଇଁ ଛିଆଁ ଛୁଇଁ। ହେ କଥା ତ ପଡ଼ିଛେ, କେନ୍ତା ଚଲଲା ବୋଲୁଛେ, ଆର୍ ତମରଟା ନାଇଁ ଚଲୁଛେ କାଁ ବୋଲୁଛେ? ହଁ, ନାଇଁ। ଆର୍ ହେଟା ଯଦି ତୁମର ମନକେ ନାଇଁ, ଏଡ଼େ ବଡ଼ ସଂସାର ମଧ୍ୟରେ ପାଞ୍ଚ ପାଞ୍ଚଟା ପତି, ପାଞ୍ଚ ପାଞ୍ଚଟା ଘର ତା କରିଛନ୍, ହେଲେ ବି ସତୀରେ ଅଛନ୍। ମତେ କଟବା ଟୋଟି ଚିପି ଖାଇ ଖାଇ ନାଲେ। ମା ଗୋ, ନେଇ ଗଲେ ପଛେ ନେଇ ଯିବୁ, ଏଡ଼େ କି ଛୁତନା ନାଇଁ କରିବୁ ନା ଆଗୁ। ଇମାନେ ଜହେ ଚିପା ଚିପି କରସନ୍ ଯେ ହେଥିର୍ ଲାଗି ତାକର୍ ଘରକେ ଡରସି ମୁଇଁ। ଇଏ ମା ଗୋ। କିଏ କିଏ ଜାନିଛ ତ? କିଏ? କିଏ କିଏ? ପହଲା ଏକ ନମ୍ବର ଦୂତୀ, ଯେନକେ ଦେଖବୁ ଗୁଟେ ଆର୍ ଯେନେ ଦେଖବୁ ଗୁଟେ, ଇଟା କାର ଛୁଆ ରେ ବରା ଦୂତୀର ଛୁଆ, ସବ୍ ବଲବେ। ଦୁଇ ନମ୍ବର କିଏ କିଏ ଜାନିଛ? ଆଲୋ ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ଗୋ ମାତା ଦ୍ରୌପଦୀ କୁନ୍ତୀ ଲୋ, ଜଣେ ଜଣେ ପାଞ୍ଚ ପତି ମା, ଜଣେ ଜଣେ ପାଞ୍ଚ ପତି। ସତୀରେ ଗଣନା ଭାରତର କଥା। ହଇଲୋ ସତୀରେ ଗଣନା ଭାରତର କଥା। ମନେ ଭାବୁଥିବ ପୁରାଣ ଲେଖା। ଏ ତୁମେ ମନେ ଭାବୁଥିବ ପୁରାଣ ଲେଖା ରେ। ଗାଏ ଦେଇ ସୁର ରାଧିକା ମା, ମା ଦେଇ ସୁର ରାଧିକା। ବହୁତ ତୁରି କେରେ ହେଇ ଦଉଛେ, କେରେ ମୋଟା ଶିରୋ ଲାଗି, ହାଲା ଶିରୋ ଲାଗି ଖେଲିକିରି ମୁଇଁ 3 ନମ୍ବର ପ୍ରାଇଜ ଉଠାନି ନ ଇଥର ଆମର ଗାଁ ମାଟି। ଆମର ବୁଢ଼ୀ ମାନେ ସବେ, ଆମର ମୋର ଏନ୍ତା ବୟସିଆ ମାନେ ସବ୍ ଗୁଟେ ନେ ଶିରୋ ଲାଗି ଖେଲସୁଁ। ସମତିରି ନୁ ଫାର୍ଷ୍ଟ ପ୍ରାଇଜ ଆନିଛେ ମୁଇଁ। ଆରେ ଇ ମା ପରା ରାଧା ମନେ କଟି ହେଇ ଯାଉଛେ। ଏ, ଚାଲ ଯିମା। କାଇଁ ଲୋ? ପିଲାକେ ବାନ୍ଧୁଛ? ହଁ। ଚାଲ ଦେଖବ, କଷି କାକର ମିତା ଦିଛେ, ନୁନ ମିର୍ଚା କିଛି ନାଇଁ ଲାଗେ। କିଛି, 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 କିଛି। ଖାଇଲା ନମ୍ବର ଖାଇବ। ନାଇଁ ହେଇପାରେ ଭାଇ, ଆର୍ ତମେ ଯ ଫିରି ଯାନ ସେ ବାବୁ ଘରକୁ, ବଲବ କି ତୁମର ମାଁ ପରେ ନା ଆସିପାରୁନି ଗୋ ବାବୁ, ଆର୍ ତମେ ଫିରି ନିଜେ ଯିବ ବଲବ। ହେଲା ଗୋ, ହାତ ଟିକେ ମିଲେଇ ଦେ। ହେଲା, ଆଜିକାଲି ଦୁନିଆରେ ଯେକୌଣସି କାମ କରବୁ ନିରାଶା ନାଇଁ ହେବୁ। ନାଇଁ ଭିତରେ ହଟେ ଥିସି, ଭିତରେ ଭିତରେ କୁଲୁଥିସି, ଉପରେ ଉପରେ ହଁ ଥିସି। ଯେ କାଁ ବୋଲି କହେମି ପିଲାକେ? କାଁ ବୋଲି କହେବ? ହଏ। ଏଟା ତ ତୁମର ମାଇଁ ନାଇଁ ବୋଇଲେ ଆର୍ ତୁମେ ପରେ ଯିବ ବଲବ। ଆଜ୍ କା କି କାଲ୍ କା? ଆଜି ଆସବେ ଲୋ। ଦେଖ ଭାଇ, ନାଇଁ ନାଇଁ ବୋଲୁଛ, ଏଟା ଶିର ଲକ୍ଷ୍ମୀ ଗୁଡ଼େ ଠେଲଉଛ। ଏନ୍ତା ମଉକା ଥରେ ଥରେ ବର୍ଷକ ନାଗୋ। ଶିର ଲକ୍ଷ୍ମୀ ଗୁଡ଼େ ଠେଲଉଛ, ଆଜ୍ ନାଇଁ ହେଲେ କାଲ୍ ପସ୍ତାବ, ଦୁତିର କଥା ମନେ ହେତାବ। ହେଲେ ଯାଇଥିଲେ ଭଲ ହେଇଥାନ୍ତା। କାଁ କରବ ବୋଲେ ନାଇଁ ଚଲେ, ଜାଣିଛ କି ନାଇଁ? ମାମୁଁ, ଆଜ୍ ମା, ନାଇଁ ପତିଏ ବ୍ରହ୍ମାସୁରିଣୀ ଆମେ ବୁଝାଲେ ଆର୍ କେନେ ବୁଝବେ ଆର୍ ଆମର କଥା ମାନବେ? ଆଲୋ ଦୁତି କାଁ ବଇଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ। କାଏଁ ସଉକିଆ? ଇଟା ଅଟା ଆନଲା ଜିନିଷ କି? କେନେ ସେ ଦେମି ବୋଲଛ, କେନ୍ତା ସେ? ଆର୍ କେନ୍ତା ସେ ମୋର୍ ମାଇକେ ଦିଅ। ଆଗ ତ ତୁଇ ମୋର୍ ମାଇ ଘରକେ ଗଲ କି ନାଇଁ ଗଲ? ଯଦି ବି ଗଲ, କେନ୍ତା ଚର୍ଚ୍ଚା ଫର୍ଚ୍ଚା କଲେ? ଇଟା ଲୋକ୍ ଆଗ ପଚରାସନ୍। ନାଇଁ, ଭର୍ ପତରା ମୋର୍ ମାଇକେ ଦିଅ। ହେନ୍ତା ମାଗୁଛୁ, ନାଇଁ କହେମି ନି। ଆଚ୍ଛା, ଆଉ କେନ୍ତା ଚର୍ଚ୍ଚା ବାର୍ତ୍ତା? ଏ ମା, କଥା କହେସୁ କାଁ ଗୋ ବୁଆ? ଆମେ ଦୁହି ଲୋକ ଆଜି ତିହାର ବାହାର ଦିନ ଯାହା ଧରିକିରି ଯାଇଥିନୁ, ସବୁ କରିଦେଲେ ପରଛା ଦେଖୁ। ଆର୍ ହେନ୍ତା ହିସାବେ କଲେ ଚର୍ଚ୍ଚା। ଜାନଛ? ଆଚ୍ଛା, ଆଉ କାଣା କାଣା ନେଇଥିଲ ଯେ? ହେଲେ କାଁ କରବୁ, କେତେ ଦରବ ନେଇଥିନୁ ନା ଗୋ? ଚର୍ଚ୍ଚା କାଁ କରବୁ? ନାଇଁ ବୋଇଲେ ପିଲା, ତମକୁ ପାଉନିଲେ। କାଁ ବୋଇଲେ? କହେ ପିଲାର କଥା କହୁଛୁ, ରଜଟେ ଅଛେ, ବୁନ୍ଦେଟେ ଅଛେ, ପିଠେଇ ଗୁଡିଆ, ଅନକା ଗୁଡିଆ, ତାର ତ ନା ଖାଲି 13 ପତର ନଙ୍ଗଲ ହେବା ବୋଲ। ତମ ଡୁଲିରେ ସାତ ପତର, ଆର୍ ଆମ ଡୁଲିରେ ଛଅ ପତର ଫାନ୍ଦବେ ନି ବୋଲଛି ତ। ମୁଇଁ କହିଲି ତ, ହଇଲୋ ବହୁ, ବହୁ ବସି ମୁଇଁ ହେନ୍ତା ଲୁକ ନା ଗୋ। ତୁଇ ତୋ ଡୁଲିରେ ସବୁ ପଛା ଫାନ୍ଦ, ହେଲେ ବିଚାର ବଇନି ଯେ କାଁ ବୋଇଲା ଜାନିଛ? କାଁ ବୋଇଲା? ଆଗ କପସେ ବୋଇଲା ବାଲୁ ତ ଶିଷ୍ୟ, କାହୁଁ ସେ ଜାଣିବା ଶୃଙ୍ଗାର ରସ। କୃଷ୍ଣଙ୍କର ଭରଜା। କୃଷ୍ଣଙ୍କର ଭରଜା। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। ସୁନା ପିଲା। ଗେହ୍ଲାରେ ଯାଉଛି ମୋର ବାପ। ବଏଲା, ଆର୍ କାଣା ଗୁଟେ ବିଚାର କଲା, କି ଟିକେ ଶିଖାଲେ କାଁ ସେ, ହେ ମା ପରା ଟେରି ଟିକେ ଶିଖାଲି ବୁଦ୍ଧି ମାନସି ତ। ଆଇଲା ବେଲେ ଟୁପୁର ଫୁସୁର, ଟୁପୁର ଫୁସୁର। ହଏ, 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 ହଏ। ହେନ୍ତା ବଏଲା, ଆର୍ କାଣା ଗୁଟେ ବିଚାର କଲା କାଁ ସେ ନା। ହଏ। ହେ ପିଲାକେ କହିଦେବ, ଆଇବେ ନି ବଏଲା। ହଁ, ହଁ। ତୁମେ ପରେ ଯିବ ଗୋ ବାବୁ। କାଁ ବଏଲା? ତୁମେ ପରେ ଯିବ, ହେ ପିଲାକେ କହିଦେବ, ଯଦି ପିଲା ପ୍ରକୃତ କହି ପଠେଇଛ, ହଁ। ହେ ପିଲାକେ କହିଦେବ, ଆଇବେ ବଏଲେ ନା ଗୋ, ଲାଷ୍ଟରେ ହେନ୍ତା ବଏଲେ, ମତଲବ ନାଇଁ। ସେ ପିଲାକେ କହିଦେବ ଯେ ଆଇବେ। ଆଇବେ ବଏଲେ। ଆର୍ ଆମେ ନି ଯାଇ ପାରୁ ବଏଲେ। ବଏଲେ ମତେ କହିଛନ୍ ଆଇବେ ବୋଲିକି। ଆଇବେ ବୋଲିକରି। ସଗା ଭଣା ନି କବାର। ବିଶ୍ୱାସ କର ଗୋ, ହାତେ ଦିନ ସାକ୍ଷୀ ରଖିଯା, ମୋର ଡେଢ଼ ସାତ କେ ଆଲା ତାକୁ ନେଇକି ପୁଜରା। ହଁ, ଠିକ ଅଛି, ଯା। ଜୟ ବଂଶୀ, ଗୋଟେ ନା ଧରିକିରି ଖିଡ଼ଖିଡ଼େଇ ଦେବା, ଦେଖୁଛୁ କାଁ? ଆସ ସେନେ ଯିମା। ଆସ ଦିନ, ଆସ ଦିନ ବୋଲୁଛେ। କାଁ ହେଲା ଗୋ? ମତେ କେତେ କଥା କହେଲା ଜାନିଛ? ଦିଅ, ଦିଅ। ଛୁଆ ଲାଗି ଦେଲ କାଁ ଗୋ ଏଇଟା? ମତେ କେତେ କଥା କହେଲା ଜାନିଛ? କାଁ ବୋଇଲେ? ତୁଇ ଲମ୍ପଟଟା, ତୁଇ ବିଟପିଟା, ତୁଇ ଆର୍ କାଏଁଟା, ଆର୍ କାଏଁଟା? କହିବି ନାଇଁ, ଆମର ଟୁଣା ହେନ୍ତା କଥାବାର୍ତ୍ତା ଆସେନି, ଆର୍ ଆମେ କହୁଁ ନାଇଁ ଦେଖୋ। ହେ ମା ପରା ଟେରି ଟୁଣେ ଆସି, ହେ ଟେରି, ହେ ଟେରି ଟୁଣେ ଆସି। ହେନ୍ତା ବଏଲା ବଏଲା ମୁଇଁ ନାଇଁ ଖିଜିନି। ମା ଫୁକା ଧରିକିରି ପଲାବ ଫେର୍। ନାଇଁ ଛଡ଼େଇ ନେଲ, ଏନ୍ତା ନାଇଁ ବୋଲେ କାଁ ସେ ବଲୁନି। ବାବୁରେ, ସେ ମଣ୍ଟୁ ବଛା ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହନ ଦେବା। ହରି ବୋଲ। ସେହି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧାରଣ ଦେବା। ହରି ବୋଲ। ଆଉ ଏକ ବାର। ହରି ବୋଲ। ଆଗ ବାବୁ। ବାବୁ। ମତେ ତ ହେନ୍ତା ବଏଲା ବଏଲା ମୁଇଁ କିଛି ନାଇଁ ଖିଜିନି ବିଲକୁଲ ଗୋ। ହଇ ଗୋ। ମୁଇଁ ଅତି ଅଳ୍ପରେ ବି ନାଇଁ ଖିଜେ ଜାନିଛୁ ତୁଇ। ମତେ ତୁଇ ଚୁନ୍ନିଟା ବଏଲା, ମୁଇଁ କାରଖାନା ଚୁରାସି ଗାଁ ଗୋ ବୁଆ। ତମକୁ ଚୁନ୍ନି ବଏଲେ? ମତେ ଚୁନ୍ନି ବଏଲା ନା ଗୋ, ବଏଲା କି ନି? ତମର ଭଳିଆ ତୁମକୁ ଚୁନ୍ନି ବଏଲେ? ମୁଇଁ ଦେଖାମି କାରଖାନା ଏଟା ଧର, ଧର, ଧର। କହିଦେବୁ, ଚୁନ୍ନି ନାଇଁ ବଲବା। ଆର୍ ଯଦି ଚୁନ୍ନି ଚୁନ୍ନା ବଏଲା, ହଁ। ତାକରେ ବହୁତ ଟିକେ ଧରିକିରି କୁଟି ଦେମି ନ, ନା। ଆର୍ କହିଦେବ ଟିକେ କାଁ ବଏଲା ଯେ। ବାବୁ, ପିଲା, ଆକ୍ଚୁଆଲି ତ ତୁଇ ଚୁନ୍ନିଟା ନୁହେଁସ ବଲ ତ, ହେଲେ ଲୁଭିନୀଟା। ଯାର ଘରେ ଭଲ୍ ତୁନ୍ ଶାଗ୍ ରାନ୍ଧିଥିବେ, ବୁପରି ଗିଲାସ ଧରିକି ଯିବାର ଗୁଟେ ଗିଲାସ ବଢ଼ିଆ ଅଛି। ହଏ, ଗିଲାସ, ଗିଲାସ। ସେ ଘରେ ଭୁକା ମରିଯିବେ। ଦିନଟେ ତମର ଘରେ କେନ୍ତା ହେଲେ ଦେଖ। ହେଁ? ଖାଇ ଆସନ୍। ଆର୍ ଖାଇ ନି ପାରଲେ ଗିଲାସରେ ତୁନ୍ ଧରିକିରି ଆସନ୍ ବୋଇଲେ। ଆଚ୍ଛା, ଧର, ଏଇଟା ଧର। କା ଦେଖ ତ, ମୋର୍ ଘଇତା ଦୁଃଖ କରି ଯାଇଛେ ବଇନି ଗୋ। ଥିର୍ ପାନେ ସାବାରେ ଏ ଡୋଳ ନାଚୁଛେ ବଇନି, ଆର୍ ପତ୍ରେ ଯାକି ଅନକେ ଜାଗୋ, ଇ କାନିଟାକୁ ପଠେଇକିରି ଆନ୍ନି। ସେଟା ଦେଖ ତ ବହୁଟୁରି ଗାଁଟାର ମାଝି କୁଲ ଦେଇଛେ, ଏ ଦୁତି ଚୁନିଟା, ଏ ଦୁତି ଚୁନିଟା। ନା ଗୋ, ସେ ବୋଲେ ବନେଟା, ବନେଟା। ହାଁ? ହଁ, ବନେଟା। ଆର୍ ମୋରଟା ଯେନ୍ ଗିନାକେ ଗିନା, ଦୋନାକେ ଦୋନା, ଗିନାକେ ଗିନା ଯେନ୍ ମୁନଗା ଶାଗ ରେସି। ନା ଗୋ ରାଧା, ମୁଇଁ ଏନ୍ତାଟା ବଇନି ନ କାର କାର ହେ। ହାଁ? ଇ ମୁନଗା ଶାଗ କେ ତୁନ ବସ। ଓହୋ, ହେ ଛତି ତୁନଟା ଖାଲି ତୁନ ଦେଖ। ଆର୍ ମୁନଗା ଶାଗଟା ଶାଗ ନୁହେଁ, ତାରଟା ଶ୍ରୀମୁଖ, ଆର୍ ମୋରଟା ଥୁତନା। ନାଇଁ, ହୁଁ, ହୁଁ, କଥା ଶିଖିଛୁ। ଏ ମା ଯା। ମାଗୋ। ଯେ ବାବୁ, ଏକ୍ଚୁଆଲି ବୋ ଦୁତି ଚୁନିଟା ନୁହେଁ। ହରି ହେ ଦୁତି କାମ କରୁସି ଅଚ୍ୟୁତ, ଆର୍ ମଦନ ଜାଣେ ରେ ତନୁ ଆରତ। କାଣା କହେଲେ? କାଣା କହେଲା ଅଛି ଆମର ବୟା ବସିଆ ବୁଢ଼ାର କଥା? କେନ୍ଟା ତମର ବୁଢ଼ା ଯେ? ଏ, ଯେ ସେ ତୋର ଉଦେଇକିରି ବଇଛେ। ଆଉ ସେଟା ଧଉଲା ପାଗଡ଼ି, ଏଟା ତମର ବୁଢ଼ା ହେ? ଆମର ବୁଢ଼ା। ଇଟା 2 ନମ୍ବରଟା। 3 ନମ୍ବର। ଏତେ ଡର ରସିଆ। ମା ଗୋ, ଯାର ମନ କେ ତ ନେଲା, ଖୁସ୍ ଖୁସ୍, ଖୁସ୍ ଖୁସ୍ ଟିକେ ଘର ମାନ ବୁଲି ଗଲେ। ଆର୍ ଯାର ମନ କେ ନେଲା, ଦେଖ ଲାଗଲା। ତେ ତ ଘରର ତାଲା ଦେଇ ଦେଇଛେ ବାବୁଆ। ହଁ, ହଁ। ଡର ଦେଖି ଆଇଛେ। ଚାବି ଖା ମାଗି ଆନତେ। ଚାବି ଖା ମାଗି ଆନତେ। ବାବୁରେ, ସେଇ ପ୍ରେମରାଜ ପଞ୍ଚୁର ଭାଇ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ରାଧାକୃଷ୍ଣ ଗୋଟିଏ ପ୍ରମାୟ ଦିଅନ୍ତୁ ରାମନିର୍ବାଣ। ଆଉ ଏକ ବାର ତାଙ୍କର ବୁଢ଼ାନୁ ଚାବି ଟିକେ ମାଗେ ଯେ ଗେଡ଼ା ଧୋଇଛେ ବୁଢ଼ା, ଏ ଦୁତି ଘରେ ମହା ମସ୍ତ। ଗେଡ଼ା ଭାଲୁ ହେଇଛନ୍। ଗେଡ଼ା ନାଇଁ ଧରେ। ଗେଡ଼ା କେଡ଼ି ଦେସନ୍। ହଏ, ବଡ଼ୁ ବଲୁ ନା, ସଡ଼ୁ ବଲୁ। ଫୁଲିରେ ପରେ, ଫୁଲିରେ। କାଁ ବୋଇଲା ପିଲା? ହେ, ଫୁଲିରେ, ହେନ୍ତା ହେଲେ କହିଦେବୁ ଜଲଦି ଆମେ ହଲ୍ ଢିଲବା। ହେ, ବୁଢ଼ା ଲୋକକେ ହଲ୍ ଢିଲେ କରୁଛ କାଁ ବୋଇଲେ ସରମ ନି ଲାଗବାର ଯେ? ଏ ମା, ମୋର୍ ଘରଟା ବୁଢ଼ା ବସି, ପତ୍ରେ ଦେଖ ମୋର୍ ଗାଁ ମାଟି 2 ବର୍ଷ ହେଲାନ। ମୋର୍ ଘରଟା ବୁଢ଼ା ହେଲା ବି, ମୋର୍ ଘରଟା ଗୁଣ ଅଛି ନା ଗୋ? କା ଗୁଣ? କା ଗୁଣ? ହେ ନୁନ ନାଇଁ ଲଗାଲେ ବି ଖାସି ତୁନ ପରେ ଗୋ। ଓ, ହେଟା ଗୁଟେ ଗୁଣ। ଆର୍ କା ଗୁଣ ଜାନଛୁ? ହଁ। 10 ବଜେ 9 କରି ମୁଇଁ ଥୁଇ ଦେସି ଆର୍ ଆଇସି। କେନ୍ ନାଇଁ? ତୋର ଘର ଥୁତରା ନାଇଁ। କେନ୍ନା ବାରି ପତ୍ର ଯେ, ଚୁତି ବାହି ଦେସି ଆର୍ ଆଇସି। ଇ 9 ବଜେନୁ କେତେ ବଜେ ତକ୍? 9ରୁ 10 ଘଣ୍ଟେ। ଗୁଟେ ଘଣ୍ଟାରେ 10 ଏକର ଜମିନ। ବାପରେ, ଅଜା ଜୁହାର ବୋ। ତୋର ନଙ୍ଗଲ ଟିକେ ନି ଖୁବୁଥିବା। ଓଏ, ଇଟା ତ ଆମେ ରୁଟାଭେଟର ଲଗେଇଛୁ, ନଙ୍ଗଲା କା? ଓ, ହେନ୍ତା କା? ହେନ୍ତା ବୋଇଲେ ଜୁତି ଦଉଥିବ ସେ। ଆର୍ ଗୁଟେ କଥା କହେମି କା? ଆମର ଗାଁଟା ନ ହଲ୍ ଚରଉଛେ। ହଁ, ଚରଉଥାଉ। ତମେ ହେ ହଲ୍ ଚରଉଛ, ଚଲୁଥାଅ। ଏ, ଆଗ ତିବେଲା ହଙ୍କରିଆ ଟାକ ମୁଇଁ ଦେଖସି ଯେ। ହଏ। ଆବୁ ତ, ଏ, ପୁରୁଷ ମତେ କେବେ କେବେ ଡାକିଥିବୁ। କ, ତୁଇ ଦେଲେ କା ମତେ ରାଧା କେ ଏନ୍ତରେ ତତେ ଡାକମି ଗୋ ମା। ତୋର ବୁଆ ବସୁକେ କହେମି ର। ମୋର୍ ବୁଆ ବସୁକେ କହେବୁ ଯା, ତୋର ଖସୁ ଛଡ଼େଇ ନି ଦେବା ଯେ। ବାବୁରେ, ହରି ହେ ଦୁତି କାମ କର ଶୁଣିଆ ଅଚ୍ୟୁତ, ଆର୍ ମଦନ ଆରେ ତନୁ ଆରତ। ଆହା ଦ୍ୱାରେ ପରବେଶ।